ହ୍ୟାଲୋ ଫ୍ରେଣ୍ଡ, welcome. ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ଯେନ୍ଟା ସିଲେଇ କରସୁଁ, ବଚତ୍ ହେଇଯାଇଥିସି, ସେଟାକେ ବେକାର ଭାବିକରି ଆମେ ଫିକି ଦେସୁଁ। ତ ଆଜି ଆମେ କାଣା କର୍ମା, ସେହି ବେକାର ଯେନ୍ଟା ଫିକି ଦେସୁଁ, ସେହି କପଡ଼ାରେ ଆମେ ରୋଟି କଭର୍ ବନାମା, ଯେନ୍ଟା କି ଫ୍ରି ଅଫ୍ କଷ୍ଟରେ ବନାମା। ଆମେ ଅନଲାଇନ୍ରୁ ହଉ କି ମାର୍କେଟରୁ ଦେଖୁନ୍ ଏନ୍ତା ରୋଟି କଭର୍ କିଣି ଆନସୁଁ, ତ ସେଟା ଦାମ୍ ଦେଇକରି ଆନସୁଁ। ତ ଆମେ ଫ୍ରି ଅଫ୍ କଷ୍ଟରେ ବନାମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଏନ୍ତା ଫୋମ୍ ସିଟ୍ ଗୁଟେ ଆମକୁ ଦରକାର ପଡ଼ବା। ତ ଫୋମ୍ ସିଟ୍ଟା ବି ଫ୍ରି ଅଫ୍ କଷ୍ଟରେ, ଯେନ୍ଟା କି ଶାଢ଼ୀ ଭିତରେ ଥିସି, ସେହି ଫୋମ୍ ସିଟ୍ଟା ନେଇଯାଇଛେଁ। ତ ଦେଖୁନ୍, ଫୋମ୍ ସିଟ୍କେ ଆମେ କାଣା କର୍ମା, ଏନ୍ତା ଗୁଟେ ପ୍ଲେଟ୍ଟେ ନେଇଯିମା ଆଉ ପ୍ଲେଟ୍କେ ରଖିକରି ଆମେ ଏଟା ଚିହ୍ନା ଦେମା। ତ ଏନ୍ତା ଚିହ୍ନା ଦେଇଦେମା, ତାର୍ ପରେ ଆମେ ଏଟାକେ କଟ୍ କର୍ମା। ଫ୍ରେଣ୍ଡ ମାନେ, ଆପଣମାନେ ବି ଶାଢ଼ୀ କିଣି ଆନଲେ ଏନ୍ତା ଫୋମ୍ ଥିସି ସେଇ ଶାଢ଼ୀ ଭିତରେ, ତ ଆପଣମାନେ ଫୋମ୍କେ ବେକାର ଭାବିକରି ନି ଫିକବେ ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ବନି ପାରସି। ତ ଆମେ ଏନ୍ତା ଫୋମ୍ରେ ଦେଖୁନ୍, ଏନ୍ତା ହିସାବେ ଏଟା ସର୍କଲ୍ ହିସାବେ ଆମେ କଟ୍ କରିଦେମା। ତ ଏଟା ଆମକୁ ଦୁଇଟା ସର୍କଲ୍ ଦରକାର। ତ ଦେଖୁନ୍, ଏଟା ଦୁଇ ପିସ୍ ଏଟା ସର୍କଲ୍ କାଟିଦେଲି। ଫ୍ରେଣ୍ଡ ମାନେ, ମୋର୍ ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ ନୂଆ କରି ମୋ ଚ୍ୟାନେଲ୍ରେ ଅଛନ୍ ହେଲେ ସବସ୍କ୍ରାଇବ୍ଟେ କରିଦେବେ। ତ ଦେଖୁନ୍, ଆମେ କପଡ଼ାକେ ତଲେ ରଖିଦେମା, ତାର୍ ପରେ ଫୋମ୍ ସିଟ୍କେ ଯେନ୍ଟା ଆମେ କାଟିଥିଲା ରାଉଣ୍ଡ ହିସାବେ, ସେଟା ରଖିଦେମା। ଆଉ ତାର୍ ପରେ ଆଉ ଗୁଟେ କପଡ଼ା ତାର୍ ଉପରେ ଏକା ରଖିଦେମା। ତ ଆମେ ଇ କପଡ଼ାଟା ନୂଆ କପଡ଼ା ନେମା, ପୁରୁନା କପଡ଼ା ନି ନେମା, କାଏଁକି ଆମେ ଖାଏବାରଟା ରଖବାର୍ ଲାଗି ୟୁଜ୍ କରୁଛୁଁ। ତ ଆମେ ପୁରୁନା କପଡ଼ା ନି ନେଇକରି ନୂଆ କପଡ଼ା ନେମା। ତ ଦେଖୁନ୍, ସିଲେଇ ଥୁ ଇଟା ବଚତ୍ ହେଇଯାଇଥିଲା, ତ ସେହି କପଡ଼ାକେ ନେଇଯାଇଛେଁ ଏନ୍ତା ନୂଆଟା। ତ ଦେଖୁନ୍, ପିନ୍କେ ଲଗେଇଦେମା ଆମେ ମଝିରେ ଆଉ ତାର୍ ପରେ ଏନ୍ତା ରାଉଣ୍ଡ କରି ସିଲେଇ କରିଦେମା। ରାଉଣ୍ଡ କରି ସିଲେଇ କରି ସାରିଲା ପରେ ଆମେ ଏଟାକେ କଟ୍ କରିଦେମା। ଆମେ ଯେନୁ ସିଲେଇଛୁଁ, ଜଷ୍ଟ ଟିକେ ଛାଡ଼ି କରି ଆମେ ସେଟା କଟ୍ କରିତେଲ୍ ଯିମା। ସିଲେଇକେ ନି କାଟବେ, ସିଲେଇନୁ ଛାଡ଼ି କରି କାଟବେ। ତ ଦେଖୁନ୍, ଏନ୍ତା କରି ଆମେ ଏଟା ଧୀରେ ଧୀରେ କରି ଯେତ୍କି ଆମେ ସିଲେଇ କରିଛୁଁ, ଏଟା ରାଉଣ୍ଡ ହିସାବେ ଏଟାକେ ଆମେ କଟ୍ କରିଦେମା। ତାର୍ ପରେ ଆମେ କପଡ଼ା ଆଉ ଫୋମ୍ଟା ସେଟ୍ ହେବାର୍ ଲାଗି ଆମେ ଉପରେ ସିଲେଇ କର୍ମା। ତ ସେ ସିଲେଇ କରବାର୍ ଲାଗି ଦେଖୁନ୍, ଏନ୍ତା ସ୍କେଲ୍ ନେଇଯିବେ ଆଉ ସ୍କେଲ୍ରେ ଚିହ୍ନା ଦେଇଦେବେ। ତ ଆପଣମାନେ ଯେନ୍ତା ଡିଜାଇନ୍ ଚାହେଁବେ, ହେନ୍ତା ହିସାବରେ ଚିହ୍ନା ଦେବେ। ତ ଦେଖୁନ୍, ମୁଇଁ ଏନ୍ତା ହିସାବେ ଚିହ୍ନା ଦେଇ ଦଉଛେଁ। ତ ଏତ୍କି ହିସାବେ ବି ଏନ୍ତା ଚିହ୍ନା ଦେଇକରି ଏନ୍ତା ସିଲେଇ କରି ପାରବେ। ତ ଦେଖୁନ୍, ଏନ୍ତା ଟିକେ ଡିଜାଇନ୍ ମତେ ଭଲ୍ ଲାଗଲା ବନାବାର୍ ଲାଗି, ତ ମୁଇଁ ଡିଜାଇନ୍ ହିସାବେ ଏଟା ଚିହ୍ନା ଦେଇ ଦଉଛେଁ। ଆଉ ଏନ୍ତା କରି ଆମେ ଡିଜାଇନ୍ ବନେଇ ସାରିଲା ପରେ ଯେନ୍ତା ଯେନ୍ତା ଚିହ୍ନା ଦିଆ ହେଇଛେ, ହେନ୍ତା ହିସାବେ ସିଲେଇ କରିଦେମା। ତ ଦେଖୁନ୍, ଏଟା ହେନ୍ତା ହିସାବେ ସିଲେଇ କରିଦେଲି। ଚକ୍ରେ ଚିହ୍ନା ଦିଆ ହେଇଛେ, ତ ସିଲାଲାଟା ଟିକେ ଜନା ନି ପଡ଼ବା। ତ ଦେଖୁନ୍, ଇଟା ଚକ୍ର ଚିହ୍ନାଟା ମିଟିଗଲେ ସିଲେଇଟା ଜନା ପଡ଼ବା। ତ ଆମେ ଏନ୍ତା ଗୁଟେ ଦେଖୁନ୍ ଛୋଟ୍ କପଡ଼ାଟେ ନେଇଯିମା ଆଉ ସେଟାକେ ଆମେ ସିଲେଇ କରିଦେମା। ତ ଇଟାକେ ଆମେ କାଣା କର୍ମା, ସିଲାବାର୍ ଆଗରୁ ପିନ୍ ଲଗେଇଦେମା ଦୁହି ସାଇଡ୍ ଆଡ଼େ। ଦେଖୁନ୍, ଏନ୍ତା ମୁଡ଼ି କରି, ଏନ୍ତା ମୁଡ଼ି କରି ପିନ୍ ଲଗେଇଦେମା, ତାର୍ ପରେ ଆମେ ସିଲେଇ କରିଦେମା। ତ ଦେଖୁନ୍, ଇଟା ଏନ୍ତା ସିଲେଇ କରିଦେଲି। ତାର୍ ପରେ ଆମେ ପିନ୍କେ ଅଲଗେଇ ଦେମା। ତ ସିଲେଇ କରି ସାରିଲା ପରେ ତାର୍ ଲୁକ୍ଟା ଏନ୍ତା ଦେଖାଯିବା। ତ ଆମେ ଗୁଟେ ପିସ୍ରେ ଏନ୍ତା ଲଗାମା, ଆଉ ତାର୍ ପରେ ଆଉ ଗୁଟେ ପିସ୍ ବି ମୁଇଁ ଇଟା ଆଗରୁ ସିଲେଇ କରିଦେଇଥିଲି। ତ ଇ ଗୁଟେ ପିସ୍ ଥି ଆମେ ନି ଲଗଉଁ, ଆଉ ଗୁଟେ ପିସ୍ରେ ହିଁ ହେନ୍ତା ଉପରେ ଲଗା ହେବା। ତ ଦେଖୁନ୍, ଆମେ ଇଟା ଫୋମ୍ ନେଇଯିମା, ଆଉ ତାର୍ ପରେ କପଡ଼ା ନେଇଯିମା, ଆଉ ଇଟା ଯେତ୍କି ଆମେ ଯେନ୍ ଚେନ୍ ନେଇଛୁଁ, ଯେତ୍କି ସାଇଜ୍ର ଉଷାର୍ ଅଛେ, ହେତ୍କି ସାଇଜ୍ର ଆମେ ଇଟାକେ ଏନ୍ତା କପଡ଼ାକେ ନେଇକରି ଆମେ ଫୋମ୍ରେ ଦେଇକରି ସିଲେଇ କରିଦେମା। ତ ଦେଖୁନ୍, ଇଟା ଏନ୍ତା ହିସାବେ ମୁଡ଼ି ଦେବେ ଆଉ ତାର୍ ପରେ ଏଟାକେ ସିଲେଇ କରିଦେବେ। ତ ଏନ୍ତା କରି ଆମେ ପିନ୍ ଲଗେଇଦେମା ଆଉ ତାର୍ ପରେ ଆମେ ଦୁହି ସାଇଡ୍ ଆଡ଼େ ସିଲେଇ କରିଦେମା। ତ ଦେଖୁନ୍, ଏଟା ଦୁହି ସାଇଡ଼୍‌ରେ ସିଲେଇ କରିଦେଲି। ତାର୍ ପରେ ଆମେ ଯେନ୍ ଚେନ୍ ନେଇଥିମା, ସେଥିରେ ଦେଖୁନ୍ ଏନ୍ତା ରଖିଦେବେ ଆଉ ଏଟା ସିଲେଇ କରିଦେବେ। ସିଲେଇ କରି ସାରିଲା ପରେ ଆମେ ଏନ୍ତା ଉପର ସାଇଡ଼୍‌ରେ ବି ସିଲେଇ କରିଦେମା। ତ ଏନ୍ତା ଉପର ସାଇଡ଼୍‌ରେ ସିଲେଇ କରିଦେଲେ ବସିଯିବା। ତାର୍ ପରେ ଆମେ ଆଉ ଗୁଟେ ଯେନ୍ଟା ଆମେ ସର୍କଲ୍‌ର କାଟି କରି ଆମେ ସିଲେଇ କରିଥିଲା, ସେହିଥିରେ ଦେଖୁନ୍ ଗୁଟେ ପିସ୍‌ରେ ଆମେ ଏନ୍ତା ଚେନ୍‌କେ ରାଉଣ୍ଡ କରି ଏନ୍ତା ସିଲେଇ କରିଦେମା। ଆଉ ଯେନ୍ଟା ଏକ୍ସଟ୍ରା ଅଛେ, ସେଟାକେ ଆମେ କଟ୍ କରି ଅଲଗେଇ ଦେମା। ତ ଦେଖୁନ୍, ଇଟା ଭଲ୍ କରି ଆମେ ଏନ୍ତା ସାଇଜ୍ କରି କାଟ୍‌ମା, ଟିକେ ଜଷ୍ଟ ଅଧିକା ରଖିଥିମା। ତ ଆଉ ଗୁଟେ ପିସ୍‌କେ ବି ଆମେ ତାର୍ ଉପରେ ଏକା ରଖିକରି ଦେଖୁନ୍, ଏନ୍ତା କରି ପୁରା ଏଟା ରାଉଣ୍ଡଟା ସବୁ ସିଲେଇ କରିଦେମା। ତ ଦେଖୁନ୍, ଏଟା ଏନ୍ତା କରି ସିଲେଇ କରିଦେଲି। ତାର୍ ପରେ ଆମେ ଆଉ କପଡ଼ା ନେଇଯିମା, ଆଉ ତାର୍ ପରେ ଏଟାକେ ଏନ୍ତା ମୁଡ଼ି କରି ଏଟା ସବୁ କଭର୍ ହିସାବେ ଏଟା ଦୁହି ସାଇଡ଼୍‌ରେ ସିଲେଇ କରିଦେମା। ତ ଏନ୍ତା ସିଲେଇ କରିଦେଲେ କାଣା ହେବା ନା, ବହୁତ ହି ସୁନ୍ଦର ଦେଖାଯିବା, ସିଲେଇଟା ଲୁକିଯିବା। ତାର୍ ପରେ ଆମେ ଏଟା ଚେନ୍‌କେ ଖୋଲି କରି ସିଧା କରିଦେମା। ଏନ୍ତା ସିଧା କରିଦେବେ ଆଉ ତାର୍ ପରେ ଆପଣମାନେ ଏଟାକେ ଦେଖୁନ୍, ଏନ୍ତା ଚେନ୍ ଲଗେଇଦେବେ। ତ ଇଟା ଆମର୍ ରୁଟି କଭର୍ ବନିକରି ରେଡ଼ି ହେଇଗଲା। ତ ଫ୍ରେଣ୍ଡମାନେ ଦେଖୁନ୍, କିଛି ବି ପଏସା ଖର୍ଚ୍ଚା ନି ଲାଗି। ଯେନ୍ ଚେନ୍‌ଟା ଅଛେ, ସେଇଟା ବି ଆମେ ଯେନ୍ ପୁର୍ନା ବେଗ୍ ଥିସି, ସେହି ପୁର୍ନା ବେଗ୍‌ର ଚେନ୍‌ଟା ଲଗେଇଛେଁ। ତ ଦେଖୁନ୍, ଇଥିକା ଆମେ ରୁଟି ରଖିକରି ଆମେ କେନ୍ସି ନିକେ ଟ୍ରାଭେଲ୍ ଯିମା କି ଯେନ୍ସି ଜାଗାକେ ଆମେ ରୁଟି ଧରିକରି ଯିମା ହେଲେ ବହୁତ ବଢ଼ିଆ ହିସାବେ ନେଇପାରମା। ତ ଦେଖୁନ୍, ଇଟା ମୁଇଁ ଆଗରୁ ରୁଟି କଭର୍ ଆଉ ଗୁଟେ ବନେଇକରି ରଖିଥିଲି। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ରୁଟି କଭର୍‌ରେ ଆମକୁ ବହୁତ ବଢ଼ିଆ ସୁବିଧା ହେସି ନେବାର୍ ଲାଗି। ତ ଦେଖୁନ୍, ଭେଣ୍ଟିରେ ପାଣି ବୋଟଲ୍ ରଖିଦେମା, ତାର୍ ପରେ ଆମେ ରୁଟି କଭର୍‌ରେ ରୁଟି ରଖିକରି ଆମେ ରଖିଦେମା। ଆଉ ତାର୍ ପରେ ଦେଖୁନ୍, ବହୁତ ଜାଗା ବଚତ୍ ହେଇଯାଉଛେ। ଆଉ ଗୁଟେ ସାଇଡ଼୍‌ରେ ବି ଆମେ ପଏସା, ମୋବାଇଲ୍ ଆଉ କିଛି ଜିନିଷ୍ ଆମେ ରଖିପାରମା। ଆଉ ଆମେ ଟିଫିନ୍ ଗୁଟେ ନେମା ହେଲେ ବହୁତ ବେଶୀ ଜାଗା ଦରକାର୍ ପଡ଼୍ସି, ଆଉ ରୁଟି କଭର୍‌ରେ କମ୍ ଜାଗା ଦରକାର୍ ପଡ଼୍ସି। ଦେଖଲେ ତ ଫ୍ରେଣ୍ଡମାନେ, ଫ୍ରି ଅଫ୍ କଷ୍ଟରେ ରୁଟି କଭର୍‌ଟା ବନଲା। ତ ଫ୍ରେଣ୍ଡମାନେ, ଆପଣମାନଙ୍କୁ ଇ ଆଇଡ଼ିଆଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, କିଛି ବି ପଏସା ଖର୍ଚ୍ଚା ନି ହେଇ, ଫ୍ରି ଅଫ୍ କଷ୍ଟରେ ବନଲା। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ ଆପଣମାନଙ୍କର କାମରେ ବି ଆସିଥିବା।